ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଇଟା ହଉଛେ ଗୁରୁବାର ଦିନର ଭିଡିଓ ଏ, ଯେନ୍ ସୁଦଶା ବ୍ରତ ପଡ଼ିଥିଲା। ବହୁତ ବହୁତ ଲେଟ୍ ହେଇଗଲା, ସରି। ଏଟା ଦେଖୁନ୍, ଅଲରେଡ଼ି ମୁଇଁ ସକାଲୁ ଉଠି କରି ସବୁ ମାନେ ଘର ଘୁରା ସବୁ ସଫା କରି କରି ଝୁଟି ଦେଇ କରି ଏଟା ଖିରି ବନେଇ ଦେଲିନ। ଆଉ ପୂଜାର ଲାଗି ସବୁ ସାମାନ ରେଡ଼ି କରିଦେଲିନ। ଦେଖୁନ୍, ଝୁଟି ସୁଲ କୁଟି ସବୁ କାଟି ସାରିଲିନ। ଆରୁ ଏଇଟା ମୁଇଁ ଦେଖୁନ୍ ଖିରି ବି ବନେଇ ସାରିଲିନ, ବାକିଟା ମାନେ ବସିଛେ। ଆଉ ପୂଜା କରବାର୍ ଲାଗି ବି ସବୁ ରେଡ଼ି କରିଦେଇଛେଁ, ମହାପ୍ରଭୁ ବାସନ ଫାସନ ସବୁ ମାଜି ଦେଇଛେଁ, ସବୁ ରେଡ଼ି କରିକି ଥୁଇ ଦେଇଛେଁ। ତାପରେ ଦେଖୁନ୍, ଏଟା ଘିଅ ଟିକେ ଏଟା ଦେଇକରି, ଇନ ଏଟା ସେ ନଡ଼ିଆ ପୁର ଯେନ୍ ବନେଇଥିଲି ମଡ଼ାର ଲାଗି, ଏଟା ସବୁକେ ଏଇଟା ଭାଜିଦେମି। ଖିରି ତ ହେଇଗଲାନ ଅଲରେଡ଼ି, ଏଟା ମଣ୍ଡାର ଲାଗି ଏଟା ପୁରକେ ଭାଜି କରି କାଢ଼ିଦେମି। ଦେଖୁନ୍, ଘିଅରେ ଟିକେ ନଡ଼ିଆକେ ଭାଜିଦେମି, ତାପରେ ଏନ ଚିନି ଟିକେ ଦେଇକରି ମିକ୍ସ କରିଦେମି। ଆଉ ବହୁତ ସକାଲୁ ପୁରା ମୁଇଁ ସୁଟିଂ ନା କରିନ, ବହୁତ ହରବର ଥିଲା। ଜଲ୍ଦି ଉଠିକି ସବୁ ଘର ଗୁରା ସଫା କରିକିରି ଝୁଟି ଝୁଟା ଦେଲି ଆଉ ଖିରି ଖୁରା ବନେଇ ସାରିଲି, ତାପରେ ଏଟା ସୁଟ୍ କରିଛେଁ। ତାପରେ ହଜବେଣ୍ଡଙ୍କର ଲାଗି ଇଆଡ଼େ ଚାହା ବସେଇଥିଲି। ଦେଖୁନ୍, ନଡ଼ିଆ ପୁର ହେଇଗଲାନ, କାଢ଼ିଦେଲିନ। ଆଉ ଇଆଡ଼େ ମୁଇଁ ଜତନି ଘାଣ୍ଟମି ମଡ଼ାର ଲାଗି, ସୁଜିର ମଡ଼ା କରମି ମୁଇଁ, ଇଜି ଏ ବି ସେଟା, ଜଲ୍ଦି ହେଇଯିବା। ଦେଖୁନ୍। ପାଏନ୍ ଟିକେ ପହେଲା ଫ୍ରାଏ ପ୍ୟାନ୍ରେ ବସେଇଦେଲି। ଫ୍ରାଏ ପ୍ୟାନ୍ରେ ସହଜ୍ ଲାଗ୍ସି ଇନ ଜତନି କରବାର୍କେ। ଆଉ ଇନ ଚିନି ଦେଇଦେମି ଯେତେ ଲାଗ୍ବା। ଟିକେ ଚିନି ମେଲ୍ଟ ହେଲା କିନି ସେନ ମୁଇଁ ସୁଜିକେ ଦେଇଦେମି। ଇଆଡ଼େ ଚାହା ହେଇଗଲାନ, ତାକର୍ ଲାଗି ଚାହା ବି କାଢ଼ିଦେମି ଆଉ ତାଙ୍କୁ ଦେଇଦେମି। ତାପରେ ଦେଖୁନ୍, ସେନ କିନି ଘିଅ ଚାମଚେ ଦେଇଦେମି, ଯେନ ଜତନି ଘାଣ୍ଟମି ବେଲେ ବହୁତ ବଢ଼ିଆ ହେସି ପୁରା। ଜତନି ନାଇଁ ଲଟକେ ଆଉ ହାତେ ବି ନାଇଁ ଚିପକେ, ବଢ଼ିଆ ହେସି ପୁରା। ଆଉ ଭଲ୍ ହେଇଥିଲା ବି, ବଢ଼ିଆ ହେଇଥିଲା ଜତନିଟା, ମାନେ ବେଟରଟା ବହୁତ ବଢ଼ିଆ ହେଇଥିଲା। ଆମେ ଟିକେ ଭିଡିଓକେ ସ୍ପିଡ୍ କରିଛେ, ଦେଖୁନ୍। ଏନ୍ତା ଏନ୍ତା କରି କରି ଜତନିକେ ପୁରା ଘାଣ୍ଟି ଦେମି ଶୁଖା ଟିକେ କରି, ଶୁଖା କରି କରି। ଆଉ ତାକେ ଟିକେ ଥଣ୍ଡା ହେବାର୍କେ ଛାଡ଼ିଦେମି, ଆଉ ଟିକେ ଥଣ୍ଡା ହେଲା କିନି ତାପରେ ମଡ଼ା ଗଢ଼ି ଦେମି। ଜତନି ହେଇଗଲାନ ଦେଖୁନ୍, ତାପରେ ମୁଇଁ ଇହାଦେ ବସାମି, ମାନେ ଭାତ ଏକେ ସାରି ବସେଇଦେମି, ଭାତର ଲାଗି ପାଣି ବସେଇଦେମି। ଆଉ ତାପରେ ଆର ସାଇଡ୍ରେ ଡାଲି ବି ବସେଇଦେମି। ଏଆଡ଼େ ଚାଉଲକେ ଧୁଇ ଧୁଆ କରି ଆନଲି ଆଉ ଇଆଡ଼େ ଲଗେଇଦେଲି ଦେଖୁନ୍ ଅରୁଆ ଚାଉଳ। ତାପରେ ଡାଲିର ଲାଗି ଡାଇରେକ୍ଟ ମାନେ ପ୍ରେସରରେ ହିଁ ଡାଲିକେ ପରଝି ଦେମି, ବସାମି। ବେଶୀ କିଛି ନାଇଁ ଦେବା, ମସ୍ତ, ମାନେ ଖାଲି, ସରି, ଘିଅ ଚାମଚେ ଖାଲି ଦେମି। ଆଉ ସେଥି ବହୁତ ଟେଷ୍ଟ ବଢ଼ି ହେଇଥିଲା, ଡାଲି ବହୁତ ଟେଷ୍ଟ ଲାଗୁଥିଲା। ଆଉ ସତେ ମାନେ ସବୁ ଜିନିଷ୍ ଟେଷ୍ଟ ଲାଗୁଥିଲା। ଭୁଗ ଯେନ୍ତା ଲାଗ୍ସି କିନି, ମନ୍ଦିରର ଭୁଗ ହଉ କି କେନ୍ସି ଜାଗାରେ ବି ଯେନ୍ ଭୁଗ ଦେସନ୍, ପୁରା ହେନ୍ତା ହିଁ ଟେଷ୍ଟ ଆସୁଥିଲା। ଜଷ୍ଟ ଘିଅ ଚାମଚେ ଦେଇଦେଲି ଡାଲିରେ, ଆରୁ ସୁର୍ଷୋ ଟିକେ ଦେଇକରି ପରଝି ଦେମି ଖାଲି, ଆରୁ ଡାଇରେକ୍ଟ ଡାଲିକେ ଧୁଇ କରି ସେନ ପକେଇଦେମି ଆଉ ସିଟି ମାରିଦେମି। ଘିଅର ଲାଗି ତାର ଫ୍ଲେଭର ବହୁତ ବଢ଼ିଆ ଆସୁଥିଲା ଡାଲିର। ସୁର୍ଷୋ ଟିକେ ଆଉ ଜିରା ଟିକେ ଦେଇଦେଲି। ଦେଖୁନ୍, ଡାଲିକେ ଧୁଇ ଦେଇଛେଁ, ଡାଇରେକ୍ଟ ଦେଇଦେମି ଆଉ ସିଟି ମାରିଦେମି। ରାହାଡ଼ି ଡାଲି ଏଇଟା, ଆଉ ଟମାଟର ଟିକେ ଦେଇଦେମି ବି। ଏଟା ହଲ୍ଦିଟା ନୂଆ ପ୍ୟାକେଟ୍ଟେ କାଢ଼ିଥିଲି। ପୂଜା ନ ଯେନ୍ଟା ଲାଗ୍ବା ସବୁ ଟିକେ ସଫା ସଫା ବୋଲିକରି, ଯେନ୍ଟା ଅଛେ ବି ସଫାଟା, ହେଲେ ଏଇଟା ନୂଆ ପ୍ୟାକେଟ୍ ମାନେ ଥିଲା ବେଲେ ନୂଆ ପ୍ୟାକେଟ୍ ମାନେ ୟୁଜ୍ କଲେ ବି ଭଲ୍ ଏ ବୋଲେ ଏଇଟା ନୂଆ ହଲ୍ଦି ପ୍ୟାକେଟ୍ ଏଇଟା ଫାଡ଼ିଦେଲି। ଆଉ ଟମାଟୋ ଗୁଟେ ଦେଇଦେଲି ଆଉ ସିଟି ମାରିଦେମି ଡାଇରେକ୍ଟ। ତାପରେ ଦେଖୁନ୍, ପୁରୀର ଲାଗି ଅଟା ଚିଟକି ଦେମି। ଭାତ ଡାଲି ବସିଛେ, ପୁରୀର ଲାଗି ଇଆଡ଼େ ଅଟା ଚିଟକି ଦେମି। ନୁନ୍ ବି ଇଟା ଅଲଗା ଯେନ୍ଟା ଥିଲା ପ୍ୟାକେଟ୍ରେ, ସେଟା ହିଁ ୟୁଜ୍ କରିଛେଁ। ଦେଖୁନ୍ ସଫାଟା ସବୁ। ଭିଡିଓକେ ସ୍ପିଡ୍ କରିଦେଇଛେଁ ମୁଇଁ। ଇଟା ଅଟାକେ ସବୁ ଚିଟକି ଦେଲି, ଦେଖୁନ୍, ଯେତେ ବନାବାର ଥିଲା। ତାପରେ ଏନ୍ତା ଗୋଲ ଗୋଲ କରି ମଡ଼ା ମାନେ କରିଦେମି। ଦେଖୁନ୍, ପୁର ମାନେ ଦେଇ ଦେଇ କରି। ବେଟରଟା ବହୁତ ବଢ଼ିଆ ହେଇଛେ। ଘିଅ ଟିକେ ଦେଇଦେବେ ଏନ୍ତା ଜତନି କଲା ବେଲେ। ଦେଖୁନ୍, ହାତେ ବିଲକୁଲ ବି ନାଇଁ ଲାଗେ, ଆଉ କେତେ ବଢ଼ିଆ ହେଇଯାଉଛେ ଇଜିଲି। ମୁଇଁ ପାଣି ବି ଟିକେ ମତେ ଦରକାର ନାଇଁ ପଡ଼ି, ମୁଇଁ ହେନ୍ତା ହି ଗଢ଼ିଦେଲି ମଡ଼ା। ପାଣି କି ଯେନ୍ ତେଲ୍ ଟିକେ ଦେଇକରି କରସନ୍, ହେଟା କିଛି ନାଇଁ ଲାଗି। ଘିଅ ଟିକେ ଦେଇଥିଲି, ବେଟର ବହୁତ ବଢ଼ିଆ ହେଇଥିଲା। ଦେଖୁନ୍। ସୁଦଶା ବ୍ରତରେ ତ 10ଟା ମଣ୍ଡା ପୁରା, ମାନେ 10ଟା ମଣ୍ଡା ଭୋଗ ଲାଗ୍ସି ବେଲେ ମୁଇଁ ପୂଜାର ଲାଗି ପହଲା 10ଟା କରିଦେସି, ତାପରେ ଏକ୍ସଟ୍ରା ଆଉ ଦୁଇ ତିନିଟା କରସି, ଏକ୍ସଟ୍ରା ଆଉ ତିନିଟା ହି କେତେ ହେନ୍ତା କରସି। ତାପରେ ଦେଖୁନ୍, ଇଆଡ଼େ ଡାଲି ହେଇଗଲାନ, ଭାତକେ ଟିକେ ଚେକ୍ କରମି। ଆଉ ଇଆଡ଼େ ମୁଇଁ ବସେଇଦେମି, ମାନେ କଢ଼େଇରେ ଗୁଟେ ତେଲ ଦେଇକିରି ବସେଇଦେମି, ଆଉ ଇଆଡ଼େ ଛାନି ବସମି। ଦେଖୁନ୍, ମଡ଼ା ପୁରୀ, ଭାତ ହଉଛେ ଇଆଡ଼େ। ଆଡ଼େ ଡାଇରେକ୍ଟ ଇଟା ତରକାରୀ କରିଦେମି। ଦେଖୁନ୍, ପ୍ରେସରରେ ହିଁ ଜଲ୍ଦି ହେଇଯିବା ବୋଲି। ଫୁଲକୋବି ଇଟା ମାନେ ଇଟା ବି ଭଲ୍ ଲାଗୁଥିଲା ଡାଇରେକ୍ଟ କରି କରି ବି। ଦେଖୁନ୍, ଆଡ଼େ ପୂଜା ଦେଖୁନ୍, ମୁଇଁ ବସେଇଦେଲି ନ ମହାଲକ୍ଷ୍ମୀ। ମୁଇଁ ଆଜି ପୂଜା ଆଉ ଡିଟେଲରେ ନାଇଁ ଦେଖେଇ। ଦେଖୁନ୍, ହରବର ଥିଲା ଯେ ମହାଲକ୍ଷ୍ମୀକୁ ଦେଖୁନ୍, ଏନ୍ତା ମୁଇଁ ବସେଇଛେ ସଜେଇ କରି, ଆଉ ଏନ୍ତା ପୂଜା କରିଦେଇଛେ। ଦେଖୁନ୍, ଯେନ୍ତା 10ଟା ଦୁବ, ଆଉ ସେନ ଆମର ସୁଦଶା ବ୍ରତରେ 10ଟା ଗଣ୍ଠି ଥିସି, ଯେନ୍ ଗୁରେଇ କରି ଦେସନ୍, ସେ ସବୁ ଇଟା କରିଦେଇଛେ। ଆଉ ଇଟା ବାଟେ ଯେନ୍ ପୂଜା କରି କରସନ୍, ମୁଇଁ ସେଟା ବି କରିଦଉଛେଁ। ଦେଖୁନ୍, ଆଉ ଭିତରେ ବି ମହାଲକ୍ଷ୍ମୀ ବସେଇ ଦେଇଛେଁ ପହେଲା। ଦେଖୁନ୍, କେତେ ବଢ଼ିଆ ଦିଶୁଛେ। ବାହାରେ ପୂଜା କରିଦେଇଛେଁ, ଆଉ ଭିତରେ ଦେଖୁନ୍ ମା'ଙ୍କୁ ପ୍ରସାଦ ବି ସବୁ କରିଦେଲି ନ, ଖିରି, ପୁରୀ, ମଣ୍ଡା, ଆଉ ପହଲା ବାଳ ଭୋଗ କରିଥିଲି, ଯେନ୍ତା ଫଳମୂଳ କରାହେସି, ଅଙ୍ଗୁର ଆଉ ସେଓ, ତାପରେ ହେଟା କରିଥିଲି। ତାପରେ ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲାନ, ମୁଇଁ ସନ୍ଧ୍ୟା ଟାଇମ୍ରେ ପୂଜା କରିଥିଲି। ମୁଇଁ ଡାଇରେକ୍ଟ ଆଉ ସବୁ ସୁଟ୍ କରି ନା ପାରି, ଆଉ ସନ୍ଧ୍ୟା ଟାଇମ୍ରେ ମୁଇଁ ସୁଦଶା ବ୍ରତ କଥା ମୁଇଁ ସକାଲେ ପଢ଼ି ନା ପାରିଥାଇ, ତ ଇହାଦେ ପଢ଼ମି ସନ୍ଧ୍ୟାରେ। ଦେଖୁନ୍, ସନ୍ଧ୍ୟାରେ ବହି ପଢ଼ି ଦେସି, ସନ୍ଧ୍ୟା ଆଳତି ଦେଇକରି। ଆଉ ମୁଇଁ ଏନ୍ତା କରି ମୁଇଁ ଆଜିର ପୂଜା ଏନ୍ତା କରି ସମ୍ପନ୍ନ ହେସି ମୋର୍। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍ରେ ନୂଆ ଆନ୍ ବେଲେ। ଫିର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ, ଜୟ ମା ସମଲେଇ। ପ୍ଲିଜ୍ ଆପଣମାନେ ଲାଇକ୍ଟେ କରିଦେବେ ଆଉ ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ।